ରେ କହନି ନା। ବାଡ଼ା ଦେଖି ଦିଅ, ବାଡ଼ା ଦେଖି ଦିଅ। ତ ଫ୍ରେଣ୍ଡସ୍, ଆମେ ଏବେକା ମୁଧି ଆସିଛୁଁ। ତ ଆମେ ଯିମୁ ନା ଆମର୍ ଘର୍, ଆମର୍ ଘର୍ ଯିମୁ ନା। ତ ହେଥିର୍ ଲାଗି ଆମ ସବୁ ଜୁଗୁରା ଜୁଗୁରି ସିଆଡ଼େ କରିଦଉଛୁ, ଆମେ ଆର୍ ଯିମା। ଖୁପା କରିଥିମି ନା ଏନ୍ତି କରି। ଆର୍ କାଁ? ଜାଗା ନି ହୁଏ ବାବୁ। ଜାଗା ନି ହୁଏ। ଫିର୍ ଡ୍ରେସ୍ ପିନ୍ଧବାର୍ ପଡ଼ବା। ୟେସ୍। କପଡ଼ା ପାଇନି। କେନ୍ ଏତ୍କି ଭୁସ୍କି ହଉଛି? ମେନ୍ ଫଟୋ ଖିଚ ହୋ। କେନ? ତୁଇ କାଁ ଏତ୍କି ଭୁସ୍କି ହଉଛୁ? ଦୁଇଟା। ଏତେ ତ ହେଇଯିବା ନା? ଦେ, ସାବୁନ୍ ଦେ ରେ। ଚଟିଆ ଆରୁ ପରୁଆ। ଚିଟାଞ୍ଜି। ଚଟିଆ ଚିଟାଞ୍ଜି। ଇଟା ହେଲା ଯେନ୍ଟା ଚୁଟି ବାନ୍ଧିଛେ, ସେ ସାବୁନ୍ ମାଖି, ହେଟା ହେଲା ଚଟିଆ। ଆରୁ ଯେନ୍ଟା ବସିଛେ ଡ୍ରେସ୍ ପିନ୍ଧିକରି, ହେଟା ହେଲା ପରୁଆ, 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 ପରୁଆ କି କବୁତର, କବୁତର। ଆମେ ନି ଜାନତେ ପରୁଆ କି କବୁତର। ଆମେ ପରୁଆକେ ପରୁଆ ବୋଲି ଜାନିଥିନୁ। ବେଶୀ ଆର୍ ଗୁଟେ ଜାନିଥିନୁ, ଫାଇଦା। ସରି, ସେ परुआ को इंग्लिश में कहते हैं फरुआ। ଫାଇଦା। ଫାଇଦା। ଫରୁଆ। ଯେନ୍ତା କି ବରାକେ ଭରା। ଭରା। ଚଷମାକେ ଚଷମା। ଚଷମା। ଚଷମା, ଚଷମା। ଚଷମା, ଚଷମାକେ ଚଷମା। ଚଷମା ଧରି କରି। ବନ୍ଦ କରିଦିଅ ନା ହୋ। ନାଇଁ, ଏନ୍ତା ସେ। ଏତେ ମୁସ୍କିଲ୍ ସେ ଆମେ ମନେଇଛୁଁ, ମାନେ ସବୁ ଲୋକ୍ ପ୍ଲାନିଂ କରିକିନା, କାଣା କହେମି, ମାନେ ଖାଲି ମଝିଆ ବାପାର୍ ମୁହୁଁରେ କିନି ଖାଲି ହଁ ଆନବାର୍ ଲାଗି ଏତେ ପ୍ଲାନିଂ କନୁ, ଏତେ ବୁଝା ମନା ସବୁ ଲୋକ୍ ଯେ କାଣା କହେମି, ଫାଇନାଲି ମାନିଗଲା। ଆରୁ ଫାଇନାଲି ଆମେ ଯିମୁ ଘରକେ ଆଏଜ୍। ତ ଗୁଟେ ଦିନ ବସ୍ ଖାଲି ରହିନୁ, ଜଣେ ପଚରଉ ବି ଥିଲେ, ତମେ କେନ୍ତା ଖାଲି ତମର୍ ମା ଘର୍ ଯାଏସ ବୋଲି। ଖାଲି ଆମେ ବାହାରି ସାରନୁ ଆମର୍ ଘର୍ ଯିବାର୍ ଲାଗି। ନି ପାଏବ, ତୁଇ ତ ସବକେ ନି କର, ନଦୀ ଚାପସୁ ପରେ। କେତେ ସାରା ଆମ୍ ଦେଖ। ଥୋନା, ଥୋନା, ଥୋନା। ଆମେ ଭାଗୁଛୁ ନା, ଆମେ ନିକେ ଛାଣି ଦି କରି। ବୁଆ, ଏବେ କେ କାଁ ଧରମୁ? ମରମି, ଉଲେ ହେଲେ। 500। ନାଇଁ, ମୋର୍ ଗାଡ଼ିରେ 500 କେ ନି ଖେଟେ। 200 କେ ନି ଖେଟେ। ହେତି ଆଗାଡ଼େ ଲଦି ଗୋ, ହେ ବେଗ୍ ଧରମୁ ପଛେ। ଇ ବେଗ୍ କେ ଲଦି ଦେ, ନାଇଁ ପାରୁଁ ବୁଆ ଧରି। ଓଜନ ଲାଗ୍ସି। ବୁଆ। ଆରେ ହେଦିନ 40 ଟଙ୍କା ଦେଇଥିଲ ଯେ। ଜବରଦସ୍ତି। ଯା। କେବେ ନି। ହଁ। ମୋର୍ ଧନ ମାଲିକ ଫୋନ୍ ଗୋଟେ କରି ଦେଇଛେ। ଦେଖ, ଦେଖ, ଫଟୋ ଗୋଟେ କର, ହଁ। କ୍ୟାମେରା ଭିଜଲ। ହଁ, ହଁ, ହେଲା, ଦେଖ, ଦେଖିଲୁ। ଯା। ଏ ଗୁରୁ, ହୋଏ, ହୋଏ, ହୋଏ। ବସ, ବସ, ହଁ। ଚାଲ, ଚାଲ। ଫାଇନାଲି ଆମେ ଜଲଦି ଟିକେ ବାହାରି ଗଲୁ, ଆରୁ ଜଲଦି ଆକ୍ଚୁଆଲି ଆମେ ବାହାରିବାର କାରଣ କାଣା, ଘରକେ ଗଲେ ଫିର୍ ରନ୍ଧା ବଢ଼ା କରବାର ଅଛି, ହେଥିର୍ ଲାଗି ଏଖା। ତ ଟିକେ ଜଲଦି ଯାଉଛୁ ବୋଲ ତ, ଫିର୍ ବି ଯାଉଛୁ ଘରକେ ତ ଲେଟ୍ ହେସି। ତ ଇ ପାହାଡ଼ରେ ଦେଖନୁ, କେତେ ସୁନ୍ଦର ପାହାଡ଼କେ ଦେଖନୁ, ଲୋକମାନେ ମାନେ ପଥର କାଟି କାଟି କରି ବିକୁଛନ୍ ବୋଲିକରି ପୁରା ପାହାଡ଼ ପୁରା ଚନଚନା ହେଇଯାଇଛେ। ଆରୁ ଇ ସାଇଡ୍‌ର ବି ଗୁଟେ ହେନ୍ତା ହେଇଥିଲା ବୋଲ ତ, ଦୁଇ ସାଇଡ୍‌ର ଏଖା ସୁନ୍ଦରତା ଖରାପ ପୁରା। ଗଲା ବାଟେ କିନି ଆମେ ଅଟକିନୁ ବୁଡିତି, ଆର୍ ଗଲା ଥର ଆସିଥିନୁ ଯେନ୍ ଲଙ୍କା ଭିଲୁଆ ଗଛେ ନାଇଁ କେଁ, ମାନେ ଯେନ୍ଟା କି ବାଦାମ, ହଁ, କାଜୁ ଗଛ ବୋଲସନ୍, ତ ହେନ କିନି କେତେଟେ ଫଲିଥିଲା। ଆଜି କିନି ନ ଦୁଇଟା ନ୍ୟୁ ବର୍ନ ବେବି ଜନମ ହେଇଛନ୍। ତ ଗୁଟେ ସକାଲେ, ଗୁଟେ ସନ୍ଧ୍ୟାରେ। ତ ହେନ କିନି ଆମେ ଜଗିଥିନୁ ଆକ୍ଚୁଆଲି ଡକ୍ଟରକେ ଦେଖାବାର୍ ଲାଗି, ମୋର୍ ଲେଫ୍ଟ ଗୋଡ଼ କିନି ଚାଲି ହିଁ ନାଇଁ ହେବାର୍, ସେଥିର୍ ଲାଗି। ତ ଝୁନୁ ମୁଇଁ ବସ୍ ଟାଇମ୍ ପାସ୍ କରୁଛୁଁ। ତ ନିଦ୍ ଲାଗି ଗଲା ନା ଏତେ ବତରା କାଣା। କାଣା କରବ, ସେ ଡକ୍ଟର ନାଇଁ ଉଠବା। ତେଲେ ଆଜି ରବିବାର ଥିଲା କିନି, ହେଥିର୍ ଲାଗି ଡକ୍ଟର ନାଇଁ ଉଠିଥିଲେ। ତ ଆମେ ଜଗିଛୁଁ ଆର୍ କେନ୍ତା କର୍ମା। ତ ତାପରେ ଇଞ୍ଜେକ୍ସନ୍ ଦେଇ ହେମି ମୁଇଁ, ଯିମା ତାପରେ। ଥୋ ନା, ଥୋ। କେଁ ଯେ? କେଁ ଯେ? କେଁ ଯେ? ଯେନ୍ ପୁତୁରା ମୁହଁ ବନାସନ୍ ଯେ ସତେ। ଦୁଇଟା ଇଞ୍ଜେକ୍ସନ୍, ଦୁଇଟା ଚୁଟ। ଯେନ୍ ମତେ ଦୁଖୁଛି କହନି ନା, ଦାନ୍ତର ତ ଫେର୍ ଟାବଲେଟ୍ ନଉଛେ ମୁଇଁ। ହେଇଟା ସେ ଯେନ୍ ନାଇଁ କହିଥିଲା ସେ ପିଲା, ସେ ଆମ ବାପା ଫୋନ୍ କରିଥିଲା ଯେ, କେନ୍ ଯେ ମୁଇଁ ନି ଜାନେ, ଯେନ୍ ପିଲା ହଉ କି ବୁଢ଼ା ହଉ, ଯେନ୍ ଲୋକଟେ କହିଥିଲା ନି କେଁ, ସେ ଜିରୋଡଲ୍ PC ଯେନ୍ ନାଇଁ ବୋଲିଥିଲା, ହେଇ ମେଡ଼ିସିନ୍ ଏକା ଦେଇଛି। କହୁଥିଲେ ଯେ କିନି ଦିଦି, ତମେ ସବୁଦିନ ତମର୍ ମା ଘରକେ ଯାଏସ କେଁ ବୋଲି। ଆମେ ଦୁଇଟା ଗାଁ ଏଖା ଦେଖିଛୁଁ, ଗୁଟେ ଲିଆଡ଼ ଆର୍ ଗୁଟେ ଲିମ୍ପଡ଼ା, ମଝି ଆର୍ କିଛି ଗାଁ ନାଇଁ ନା। ଆମେ ଆର୍ କେନ୍ ଗାଁକେ ଯାଉଁ ହିଁ ନାଇଁ, ଆର୍ ଲିମ୍ପଡ଼ାରେ କାମ୍ ପଡ଼ଲେ ଏଖା ଯାଏସୁଁ। ମୁଇଁ ବିନା ଫୋକରେ ତ ମୋର୍ ବୁଆ ଘରକେ ବି ନାଇଁ ଯିବାର୍, ଜାନିଛ କିନି, କାମ୍ ପଡ଼ଲେ ହିଁ ଯାଏସିଁ। ଆର୍ କାମ୍ ସରଲେ ଭାଗି ଆଏସି। କେବେ ବି ବୁଲବାର୍ ଲାଗି ନାଇଁ ଯିବାର୍ ତାହେଲେ ମୁଇଁ ଆଏଜ୍ ତକ୍ କେବେ ବି ନାଇଁ ଯିବାର୍ ବୁଲବାର୍ ଲାଗି। କେବେ ବି ବାହାନା ମାରି କରିକି ଇ କାମ୍ କି ସେ କାମ୍ ଅଛେ ବୁଲି ଯାଉଛେଁ କି ଏନ୍ତା କେବେ ବି ନାଇଁ ହେବାର୍। ଯେବେ ବି ଯାଏସି ମୁଇଁ ଗୁଟେ କାମରେ ଏଖା ଯାଏସି, ବିନା କାମରେ ନାଇଁ ଯାଏ। ଆରୁ ଇନ ଦେଖ, ଲିମ୍ପଡ଼ାରେ କିନି କାଣା ହେସି ଦେଖ, ବସ୍ ଯାଏସି, ଟିଟଲାଗଡ଼ ପାଖେ ଅଛେ, ତ ହେଥିର୍ ଲାଗି କିନି ଆସାନିସେ ଆମେ ଯାହା ବି କରିପାରସୁଁ ଆରୁ ଡକ୍ଟର ବି ଦେଖେଇ ପାରସୁଁ, କିଛି ବି କରିପାରସୁଁ, ହେଥିର୍ ଲାଗି କିନି ମୁଇଁ ଯାଏସି ହେନକେ। ଇନ ଆମର୍ ସୁବିଧା ହେତ୍କି ନାଇଁ ହୁଏ। ତ ବାଟେ ନା ଆମେ ଗୁପଚୁପ୍ ଖାଇଲୁ ଆରୁ ନାଇଁ କେଁ ଘରକେ ଆସ୍ନୁ ସବୁ ଲୋକ୍। ଆମେ ଆସିଗନୁ ଆମର୍ ଘରକେ। ଆରୁ ବାଟେ କିନି ବହୁତ, ଆମେ ଆକ୍ଚୁଆଲି ହସ୍ପିଟାଲରେ ଅଟକିନୁ ପାଖାପାଖି ଘଣ୍ଟେ। ତାରପରେ କିନି ଆମେ ଆସ୍ନୁ ଆରୁ ମହାଲିଙ୍ଗରେ ଫେର୍ ଅଟକିନୁ। ତ ସେନ ଝୁନୁକେ ମୋବାଇଲ ଚେଞ୍ଜ କରବାର୍ ଥିଲା, ତ ମୋବାଇଲ ତାର କିଛି କାମ୍ ନାଇଁ ଦିଏ ନା ବୋଲିକରି କହେଲେ, ତ ନୂଆ ମୋବାଇଲ କିଣବା। ଆରୁ ଫେର୍ ଆମେ କାଣା କି ଖାଏନୁ, ଖାଇ ସାରଲା ପରେ ଫେର୍ ଲେଗିସ୍ ପ୍ୟାଣ୍ଟ କେତେଟା ଝୁନୁ ଲାଗି ଦୁଇଟା, ମୋର୍ ଲାଗି ଗୁଟେ ଏନ୍ତା କି ଘିନ୍ଲି। କାରଣ ଆମେ ଯିମୁ ନରସିଂହନାଥ ଆର୍ ହରିଶଙ୍କର, ତ ସେଥିର୍ ଲାଗି। ତ ଝୁନୁ ଯାଇଛେ ଖୁରିନା ଧୁଇବାର୍ ଲାଗି, କାରଣ ଆମର୍ ଘର୍ ବହୁତ ହାଲତ ପୁରା କାଣା କହେମି ମୁଇଁ, ଯେନ୍ତା ପତରେ ଛାଡ଼ି କରି ଯାଇଥିନୁ ଯେ, ତ ସବୁଆଡ଼େ ପୁରା ସାମାନ ଗଦା ହେଇଛେ, ଦେଖିପାରୁଥିବେ। This is a ସାମାନ, ଆର୍ ଇଆଡ଼େ ଫେର୍ ସାମାନ। ତ ସବୁଆଡ଼େ ପୁରା ସାମାନ ଖାଲି ଗଦା ହେଇଛେ, ତ ସେଥିର୍ ଲାଗି କିନି, ସବୁ ସକାଲକେ ଆମେ ସକଲି, ମୁଇଁ ଏବେ ତ ବସ୍ ଖାଲି ରାନ୍ଧି କରି ଖାଏମୁ। ତ ବେଲ୍ ପୁରା ବୁଡ଼ି ଗଲା ନା, ଆମେ ବସ୍ ଖାଲି ରାନ୍ଧି କରି ଖାଏମୁ। ତ ମୁଇଁ ଭାତ ଟିକେ ଦାଏଲ୍ ଟିକେ ପହଲା ବସାସି, ବାକି କାମ ପଛେ କରମି। ତ ଆପଣମାନଙ୍କ ସାଙ୍ଗେ ଭଏସ୍ ଓଭରରେ କଥା ହେବି। ମୋ ଛୁନ୍ଦରୀକେ ମତେ କେତେ ମିଛ ଲାଗୁଥିଲା ଲେ। ମୋ ସୁନ୍ଦରୀକେ କେତେ ମିଛ ଲାଗୁଥିଲା ମତେ। ଯା ଚିକେନ ଖାଇବୁ, ଯା ଚିକେନ ପକୋଡ଼ା ଯା। ଫ୍ରିଜ୍ ପୁରା ଅଛି, ହାଁ? ଇନ କିନି ଆସ୍ଲା ପରେ କିନି ଝୁନୁ ଆର୍ ମୁଇଁ ଦୁଇ ଜଣ, ସେ ଖୁରିଗିନା ମାଞ୍ଜଲା, ତାପରେ ମୁଇଁ ଚଉଲ୍ ଦାଏଲ୍ ବସାନି, ଭାତ୍ ଦାଏଲ୍ ଇଟା ହେଇଯାଇଥିଲା ନା। ତ ଝୁନୁ ତ ଖାଏ ନାଇଁ କିଛି, ମାନେ ଆଇଁଷ୍ ବିଷର୍ କିଛି ବି ନାଇଁ ଖାଏ, ନାଇଁ ହେଲେ ଆମର୍ ଲାଗି ବହୁତ ସୁବିଧା ହେଇଯାଏତା। ମତେ ତ ବହୁତ ରାଗ୍ ଲାଗ୍ସି ଜାନିଛ, କିଛିଟା ନାଇଁ ଖାଉ ବୋଲିକରି। ଆଗେ ଖାଏ, ଏବେ କାଁ ହେଲା ନାଇଁ ଖାଏ ଯେ ମୁଇଁ ବି ନାଇଁ ଜାନେ। ତ ଇନ କିନି ମୁଇଁ ପୁଟଲ୍ ଟିକେ ଭାଜି ଦଉଛେଁ। ଭାତ୍ ଆର୍ ଦାଏଲ୍ ହେଲା ନା, ଆଲୁ ପୁଟଲ୍ ଭାଜ୍ମି ବୋଲିଥିନି, ତ ଫେର୍ ଭାବ୍ଲି ଖାଲି ପୁଟଲ୍କେ ଟିକେ ଛାନି ଦେସି ନା, ଆରୁ ବହୁତ ଦିନ ହେଲା ମୁଇଁ ବି ଏନ୍ତା କରିକିରି ନାଇଁ ଖାଇବାର୍ ବେନି। ଆରୁ ଛାନି ଦଉଛେଁ, ଚେଞ୍ଜ ବି କରି ପକାନି ପୁରା। ଶାଢ଼ୀ ପିନ୍ଧିକରି ଏଖା ଆସିଥିଲି, ଲେକିନ୍ ଗାଡ଼ିରେ ଜାଗା ନାଇଁ ହୁଏ ବେଲାକେ ଡ୍ରେସ୍ ପିନ୍ଧିକରି ଆସିନି। ସେ ଡ୍ରେସ୍ ବି ହେଦିନ ସେ ଯେନ୍ ପାଏନ୍ ଭିଜି ଭିଜି ଗନୁ କିନି କାଲିର୍, ତ ହେଟା ବି ଅବସ୍ଥା ହେଇ ପଡ଼ିଥିଲା, ତ ଖୁଲିଦେନି। ତାପରେ ଇଟା ଗୁଟେ କଟନ୍ ଡ୍ରେସ୍ଟେ ଲଗେଇ ପକାନି। କାମ୍ କଲା ବେଲେ ଯେନ୍ଟା ଆମକେ କମ୍ଫର୍ଟ ଦଉଛେ, ହେଟା ହିଁ ପିନ୍ଧବାର୍ କଥା କହ। ବାହାରକେ ଗଲେ ତ ଯେନ୍ଟା ପିନ୍ଧଲେ ବି ଚଲସି, ହେଥିର୍ ଲାଗି ମୋର୍ ସବୁ ଶାଢ଼ୀ ମାନେ ସାଙ୍ଗେ ରହିଯାଏସି। ତ ଖୁରିନା ଧୁଇ କରି ଆସ୍ଲା ପରେ କିନି ଘର୍ ଦୁଆର୍ ଟିକେ ମୁଇଁ ବନ୍ଧା ବନ୍ଧି କରିଦେନି। ଆରୁ ଝୁନୁ ସିଆଡ଼େ କିନି ଦେବ୍ ସାଙ୍ଗେ ଦୁଇ ଲୋକ୍ ମିଶିକରି ଇଟା କରୁଛନ୍, ସେ ପାତଲ୍ ଘଣ୍ଟା ଶାଗ୍ ତୁନ୍ ମାନେ ସବୁ ବଛା ନିଛା କରୁଛନ୍। ଆରୁ ମୁଇଁ ଇଆଡ଼େ ରନ୍ଧା ବଢ଼ା କରୁଛେଁ। ତ ମତେ କାଁ ବୋଲଛନ୍, ଆ ଛନେ, ଆସ ଛନେ, ଇଟା ବେଟି ଲାଗ୍ବ ବୋଲିଥିଲେ, ତ ମୁଇଁ ନାଇଁ ପାରେ ରେ ବୁଆ ବେନି। ତାପରେ ସେ ଝୁନୁ ଆସ୍ଲା, ଏଟା ବେଟି ଲାଗ୍ଲା। ତ ଦେଖ, ଇଆଡ଼େ ରନ୍ଧା ବଢ଼ା ସେ କରବ କି ସିଆଡ଼େ ଫେର୍ ପାତଲ୍ ଘଣ୍ଟା ବାଇଗନ୍ କୁବି ବେଟି ଯିବ କହ। ତ ବସ୍ ଇନ ପୁଟଲ୍ ପୁଟଲା ଭାଜି ଦେସିଁ, ତାପରେ ଆମର୍ ଲାଗି ରାନ୍ଧମି ଆଜ୍ ମୁଇଁ ଚିଙ୍ଗରି, ଯେନ୍ଟା କି ଘରୁ ହିଁ ଆମେ ଆନିକରି ଆଇଛୁଁ। ଘରେ ଆର୍ କେନ୍ ଖାଇବାର୍ ଲୋକ୍ ଅଛେ କହ? ତ ହେଥିର୍ ଲାଗି କିନି, ନିଅ ବୋଲିକରି କହେଲା କେ ଏଟା ଆମେ ଧରିକରି ପଲେଇ ଆସ୍ନୁ। ଆରୁ ମାଛ୍ ଯେନ୍ ଆନା ହେଇଥିଲା, ସେଟା ବି ତ ନାଇଁ ଖାଇ ଭଲ୍ କରି, ତ ସେଟା ବି ପିସେ ଦୁଇ ପିସ୍ ଥିଲେ ତ ଖାଇଦେମୁ ଆମେ ତିନ୍ ଜଣ ବୋଲିକରି ସେନ୍ତା ଭାବିଥିବେ। ଆର୍ ଝୁନୁ ଆସ୍ଲା ପରେ ଆରୁ କାଣା ହେଲେ ଘର୍ ତ ପୁରା ଛିନା, ଆରୁ ଗୁଟେ ହେଲେ ଥିସି, ଗୁଟେ ଆସ୍ଲେ ହେନ୍ତା କହ କିନି। ତ ଏନ ପୁଟଲ୍ ଭଜା ଆମର ହଉଛେ, ଆରୁ ସେ ଆଡ଼କେ କିନି ଯେନ୍ ଦାଏଲ୍ ରାନ୍ଧିଥିନି, ସେଟାକେ ବି ଟିକେ ପରଝି ଦଉଛେଁ। ଆରୁ ସବୁଦିନ୍ ଏକ୍ଚୁଆଲି ଆମେ ଦେଖ, ଇ ଯଦି ଖାଏତା ବେଲେ କିନି ଦାଏଲ୍ ବି ରାନ୍ଧବାର୍ ନାଇଁ ପଡ଼୍ଥିତା ମତେ, ଆରୁ ପୁଟଲ୍ ବି ଇଟା କରବାର୍ ନାଇଁ ପଡ଼୍ଥିତା ନା, ଜାନିଛ କିନି। ଇ ତ ଖାଏ ନାଇଁ, ତ ତାହାର୍ ଲାଗି ଫେର୍ ଦାଏଲ୍ ରାନ୍ଧବାର୍ ପଡ଼ଲା, ଫେର୍ ପୁଟଲ୍ ଭାଜବାର୍ ପଡ଼ଲା। ଆରୁ ଚିଙ୍ଗିରି ଝୋଲ୍ କରବାର୍ ପଡ଼ବା ବୋଲ ତ। ଯେ କହେସନ୍ ଯଦି ତମେ ଆଇଁଷ୍ ବିଷର୍ 2 ଦିନ୍ ବନ୍ଦ କରିଦିଅ, ତମର୍ ଦାଁତ୍ ଦୁଖା ଦେଖବ କମିଯିବା ବୋଲିକରି। ଲେକିନ୍ କାଏଁ କରମି ମୁଇଁ, ମାନେ ହର୍ ଦିନ୍ ହିଁ ବିଷର୍ ହଉଛେ, ହର୍ ଦିନ୍ ବିଷର୍ ହଉଛେ, ମାନେ ଏନ୍ତା କେନ୍ ମୁଇଁ ନାଇଁ ଖେଇ ପାରେ ବିଷର୍ ନାଇଁ ହେଲେ। କେନ୍ ଦିନ୍ ଏନ୍ତା ନାଇଁ ଯିବାର୍ ଯେ ସେଦିନ ବିଷର୍ ନାଇଁ ହେବାର୍, ବିଷର୍ ଦେଖଲେ ବି ରହି ନାଇଁ ପାରବାର୍। ତ କାଲକର୍ କଥା କାଲକେ ଦେଖାଯିବା, ଆଏଜ୍ ଖାଇ ପକାସି ଏନ୍ତା ବାଗି ଭାବୁଛେଁ, ଆର୍ କାଏଁ କରମି କହ। ତ ଭିଡ଼ିଓକେ ଆଏଜ୍ ଲାଇକ୍ କରବାର୍ ଲାଗି ମୁଇଁ ଥରେ ବି ନାଇଁ କହେବାର୍। ତ ନାଇଁ କହେବାର୍ ବୋଲିକରି ଭିଡ଼ିଓକେ ଲାଇକ୍ ଯଦି ନାଇଁ କରବାର୍ କିନି, ଜଲ୍ଦି ସେ କରିଦିଅନ୍ ଆର୍ ସବସ୍କ୍ରାଇବ୍ ବି କରିଦିଅନ୍। ଇଟା ମୋର୍ ହୁକୁମ୍ ଥୋଡ଼ି ନା କେ, ମୁଇଁ ରିକ୍ୱେଷ୍ଟ କରୁଛେଁ ବୋଲ ତ, ହେନ୍ତା ନାଇଁ ସେ। ଆରୁ କାଲି କିନି ମୁଇଁ ଆଗରୁ ଆଗରୁ କହିଦଉଛେଁ, ଆମେ କିନି ନରସିଂହ ଚତୁର୍ଦ୍ଦଶୀ, ଯେନ୍ଟା କି ବୈଶାଖ ପୁନି କହେସନ୍ ନାଇଁ କେଁ, ବୈଶାଖ ମେଲା ଦେଖି ଯିବାର୍ ଅଛେ 22 ତାରିଖ ଦିନ। ତ ଆଜି କେତେ ତାରିଖ ହଉଛେ? ଆଜ୍ 21 ତାରିଖ, ତ କାଲିକେ ହଉଛେ 22 ତାରିଖ। ତ ଯେନ୍ ମାନେ ବି ପାଖର୍ ପାଖର୍ ଅଛନ୍ କିନି, ପ୍ଲିଜ୍ ସେ ମତେ କମେଣ୍ଟ କରବ, ଭେଟ୍ ପଡ଼ମା। ତାକର୍ ଘର୍ ଯିମୁ ଭୋଜି। ତାକର୍ ଘର୍ ନାଇଁ ଯାଉଁ ରେ ବୁଆ, ହେତେ ସାରା ଲୁକ୍ ନି ଥୋଡ଼ି ଯିମୁ ଆମେ, କାହାର୍ ଘରକେ ନାଇଁ ଯାଉଁ। ବସ୍ ଖାଲି ଭେଟ୍ ପଡ଼ମା, ହେତ୍କି ବସ୍ ଖାଲି ଦିଲି ଖ୍ୱାହିସ୍ ଅଛେ। ଦିଲ୍ଲୀର ଖ୍ୱାହିସ୍ ନାଇଁ, ଦିଲ୍ର ଖ୍ୱାହିସ୍ ଅଛେ। ଆରୁ ଆମ ନାନୀ ତାକର୍ ଘରକେ ଯାଇକରି ଚା ପିଇମି ବୋଲେ, ଚା ପିଇବା ପସନ୍ଦ। କେତେ ସାରା ଲୋକ୍ ଯିମୁ ଆମେ, ତ 10-12 ଲୋକ୍ ବାଗି ହେନ୍ତା ଯିମୁ, ତ ହେଥିର୍ ଲାଗି ନାଇଁ ଯାଉଁ, କାହାର୍ ଘରକେ ନାଇଁ ଯାଉଁ, ବସ୍ ଖାଲି ଭେଟ୍ ପଡ଼ମା। ମାନେ ବହୁତ୍ ଲୋକ୍ କମେଣ୍ଟ କରସନ୍ କିନି, ଆର୍ ଯେନ୍ ମାନେ ବି ଦେଖ, ଏତ୍କି ସାରା ଖରାପ ମାଲ୍ ବାହାରିଛେ। ଆମର୍ ଝୁନୁ ପୁରା ଝାଲ୍ ଝାଲ୍। ଯ ଗାଧି ଯ। ମତେ ତ ହେନ୍ତି ବି ଦାନ୍ତ ଦୁଖୁଛି। ଏତ୍କି ସାରା ଖରାପ ଭେଜା ଦେଖ, ଗୁଟେ କେରେଟ୍। ସବୁ ଲୋକ୍ ଭଲ୍ ବେଶୀ ମହାଜନ ହଉଛନ୍ ଇ ଘରେ ବୁଆ। ହେ ଘର୍ ହଲ୍କେ ନି ଦିଅ ନା। ହଁ ତ ହେ ତରା ବାର ରଖିଦିଥ, ହେ ତରା ବାର ରଖିଦିଥ। ହେ ତରା, ହେ ତରା। ନି ମାନରେ ମୋର୍ କଥା କିଛି। ତ କିନି ପହେଲା ତ ମୁଇଁ ମିର୍ଚା ଆରୁ ପିଆଜ୍ ଦେଇକରି ଟିକେ ବାଗି ଭାଜିଦେନି, ତାପରେ ବଟା ମସଲା ଟିକେ ବାଗି ଦେଲି। ଆର୍ ଚିଙ୍ଗ୍‌ରି ଅଲରେଡ଼ି ଭଜା ହେଇକରି ହିଁ ଅନା ହେଇଥିଲା। ତାପରେ ଇନ ହଲ୍ଦି ପାଉଡର୍ ଦେଇକରି ଭଲସେ କରି କଷିଦେଲି। କଷିଦେଲା ପରେ କିନି ଇନ ପାତଲ୍ ଘଣ୍ଟା ଦେମି ବଲ ତ, ଚିଙ୍ଗ୍‌ରି ତ ଭଜା ହେଇଛେ, କେଥର୍ କହେନା ଚିଙ୍ଗ୍‌ରି ଭଜା ହେଇଛେ, ଚିଙ୍ଗ୍‌ରି ଭଜା ହେଇଛେ, ତ ଭଲସେ କରି କଷିଦେନି। ତାପରେ ପାତଲ୍ ଘଣ୍ଟା ଦେମି, ଆର୍ ପାତଲ୍ ଘଣ୍ଟାକେ ସିଝବାର୍ ଲାଗି ଛାଡ଼ିଦେମି। ଇନ ଦୁଇ ତିନିଟା ପାତଲ୍ ଘଣ୍ଟା ଦେଇଛେଁ ବଲ ତ, ଚାର୍ ପାଞ୍ଚଟା ବି ଦେଇଦିଥିମି, କହି ତ ନାଇଁ ହୁଏ, ମୋର୍ କିଛି ବିଶ୍ୱାସ ନାଇଁ, କାରଣ ଘରେ ଖରାପ ହେଲାଟା ବହୁତେ ଥିଲେ ଆମେ ହେନ୍ତା ଦେଇଦେସୁଁ। ତ ତାପରେ ଇନ ନୁନ୍ ଦେନି, ନୁନ୍ ଦେଇକରି ଇଟାକେ ସିଝବାର୍ ଲାଗି ଛାଡ଼ିଦେମି, ଯେନ୍ଟାକି ଇଟା ପୁରା ଭଲସେ ସିଝିଯିବା। ବହୁତ ଧରତ୍ ମାରତ୍ କରି ରାନ୍ଧୁଛେଁ, ଲମ୍ବା ଭିଡ଼ିଓ ବହୁତ ନାଇଁ କରେନା। କଚା କଚା ଖିଦେଲା ହେଦିନ। ମୁଇଁ ତ ଜିନ୍ତା ଜିନ୍ତା ବି ଖେଇଦେସି, କଚା କଚା ଖାଇଟା ଦେଲି। ଇଟା ଚିଙ୍ଗ୍‌ରି ଦେନି, ତାପରେ ଚିଙ୍ଗ୍‌ରିକେ ଟିକେ ଭଲସେ କରି ଭାଜି ଦେନି, ଆରୁ ଇନ ଦେଇଦେମି ପାଏନ୍। ପାଏନ୍ ଦେଲା ପରେ ତ ସରଲା। ଆପଣମାନଙ୍କୁ ଚିଙ୍ଗ୍‌ରି ପସନ୍ଦ କି ନାଇଁ ଯେ କହେବେ ଜରୁର ସେ, ମତେ ତ ବହୁତ ପସନ୍ଦ। ମାନେ ଆମର୍ ସାଇଡ୍ ମିଲେ ନାଇଁ କିନି, ହେଥିର୍ ଲାଗି ଆମେ ହେନୁ ଏକ୍ଚୁଆଲି ଆନିକରି ଆସିଥିନୁ, ଜାନିଛନ୍ ତ, ହେଟା ହିଁ ମୋର୍ ଇଟା ଏ। ତ ବସ୍, ଆଜିର୍ ଭିଡ଼ିଓରେ ତ ଏତ୍କି ହିଁ ଥିଲା। ଆପଣମାନେ ଭିଡ଼ିଓକେ ଦେଖିଲେ କରିଦେବେ ପ୍ଲିଜ୍ ସେ ସବସ୍କ୍ରାଇବ୍ ପ୍ଲିଜ୍। ଫାଇନାଲି ସରଲା ମୋର୍ ଚିଙ୍ଗ୍‌ରି ତୁନ୍ ରନ୍ଧା ସବୁ, ମାନେ ଦାଏଲ୍, ପୁଟଲ୍, ତାପରେ ଚିଙ୍ଗ୍‌ରି, ଭାତ୍ ସବୁ ରନ୍ଧା ସରିଗଲା। ମାନେ 8 ବଜେ ତକ୍, 7 ବଜେ ଷ୍ଟାର୍ଟ କରିଛେଁ, 8 ବଜେ କମ୍ପ୍ଲିଟ୍। ତ ଏବେ ଜଷ୍ଟ ଖାଲି ଖାଇବାର୍ ବାକି ଅଛେ, ଖାଇ ଖୁଆ ଶୁଇମା। ହଁ ମା, ମତେ ତ ନିଦ୍ ଲାଗଲା ନା। ସୁଜା ଦୁଇଟା ଦେଇ ହେଇଛେଁ ବୋଲି କରି ମୋର୍ ଗୋଡ଼ ପାହା ପକେ ହଉଛେ। ଏତ୍କି କବାର କରି ପକାନି ନର୍ଦି ନର୍ଦି କରି, ନାହେଲେ ତ କରି ବି ନାଇଁ ପାରଥିତି। ଯେନ୍ ତାର୍ ଭିନେ ସାଙ୍ଗେ ଭେଜା ବେଟି ଲାଗଲା ପାତଲ୍ ଘଣ୍ଟା ଟମାଟର୍ ଯେନ୍ଟା। ଆରୁ ବସ୍, ଏବେକା ଖାଇକରି ଶୁଇମୁ, ସକାଲେ ଉଠିକରି କ୍ରିୟା ମାନିବି, ଏବେ ନି ପାରେ ନା, ବହୁତ ଥକି ଗଲି ନା ତ।